ହେଲୋ ସାଙ୍ଗମାନେ, ମୁଇଁ ମୋର୍ ନୂଆ ଭିଡିଓରେ ସମସ୍ତଙ୍କେ ସ୍ୱାଗତ କରୁଛେଁ। ତ ଆଏଜ୍ ହମେ ବନଉଛୁଁ ମାଖନ୍ ପିଠା। ହମେ କେନ୍ତା ମାଖନ୍ ପିଠା ବନାସୁଁ ହମର୍ ଷ୍ଟାଇଲରେ, ମୁଇଁ ତମକେ ଇ ଭିଡିଓ ଥି ଦେଖଉଛେଁ। ତ ଇଟା ମାଖନ୍‌କେ ସିଝେଇକିନା ଚାଉଲ୍ ବତରେଇ କରି ଗ୍ରାଇଣ୍ଡିଙ୍ଗ କରାହେଇଛେ, ତାର୍ ପରେ ଏଥି ଗୁଡ଼୍ ଦିଆହେଇଛେ ଆଉ ଟିକେ ନୁନ୍ ଦିଆହେଇଛେ। ଆଉ ଇଟା ହେଲା କଞ୍ଚା ସରଗି ପତରର ଦନା, ଏଟାକେ ହମେ ଧୁଇବାର୍ ଲାଗି ବାଲ୍ଟିରେ ଇଟା ରଖିଦେଇଛୁଁ। ତାର୍ ପରେ ଯେନ୍ ବାଦାମ ଟିକେ ଚତରିକିନା ହମେ କାଣା କର୍ମା, ସେ ଗ୍ରାଇଣ୍ଡିଙ୍ଗ କରାହେଇଥିଲା ସେଥିକେ ଦେଇଦେମା, ଆଉ ଯେନ୍ ଦନା ଧୁଆ ହେଇଥିଲା ସେଥିକେ ହମେ ଟିକେ ଟିକେ କରି ଦେଇଦେମା, ଯେନ୍ତା କି ନି ପଡ଼ବାର୍ କଥା। ତାର୍ ଉପରେ ପତର୍ ଦେଇକିନା ସେଟାକେ ହମେ କାଣା କର୍ମା, ଚୁହ୍ଲା ଥିକେ ଲଗେଇଦେମା। ଇଟା ହେଲା ଗଞ୍ଜ ଥିକେ ଟିକେ ପାଏନ୍ ଦେଇକରି ସେଥିକେ ପୁଆଲ୍ ଟିକେ ଦେଇକରି ତାର୍ ଉପରେ ଇ ସବୁ ମଢ଼ା ହଉଛେ, ନାହେଁ ତ ସେଟା ଇଦି ସିଦି ହେଇକିନା ପଡ଼ିଦେବା। ତାର୍ ପରେ କିଛି ଟାଇମ୍ ବାଦ୍ ଢାପିକିନା ରଖ୍ଲା ପରେ ଦେଖ, ଇଟା ସିଝି ଗଲାନ, ପତର୍ ନୁକେ ଜନା ପଡୁଛେ କି ଆମର୍ ପିଠା ବି ସିଝି ଗଲାନ। ତାର୍ ପରେ ଗୁଟେ ଆନିକିନା ଚେକ୍ କର୍ମା। ଇଟା ଦେଖ, ଖଣ୍ଡ କଲେ ଭିତର୍ ଆଡ଼େ ସବୁଆଡ଼େ ପୁରା ସିଝି ଯାଇଛେ। ତ ଯେତେବେଲେ ଟିକେ ଥଣ୍ଡା ହେସି, ସେତେବେଲେ ଦେଖବାର୍ ଲାଗି ବି ଆଉ ବଢ଼ିଆ ଲାଗ୍ସି ଆଉ ଖାଇବାର୍ ଲାଗି ବି ଆଉ ଭଲ୍ ଲାଗ୍ସି। ଏବେ ଟିକେ ଗରମ୍ ଗରମ୍ ଅଛେ। ତାର୍ ପରେ ଯେତେବେଲେ ପୁରା ଥଣ୍ଡା ହେସି, ଦେଖବାର୍ ଲାଗି ଦେଖ କିଛି ଏନ୍ତା ଦିଖ୍ସି, ମାନେ ସେ ଯେନ୍ ଦନାର ପୁରା ସେପ୍ ଏଣ୍ଡ ସାଇଜ୍ ଥି। ମତେ ତ ବହୁତ୍ ବଢ଼ିଆ ଲାଗ୍ସି ଇଟା ଖାଇବାର୍ ଲାଗି।